ଜୁହାର ଝାରସୁଗୁଡ଼ା। ମୁଇଁ ସୁମିତ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ଲୋକ ମହୋତ୍ସବ, ଯେନ୍ଟାକି ସମସ୍ତେ ଦୁଲଦୁଲି ବୋଲିକିରି ଜାନସନ୍। ତ ସେଟା ବହୁତ ଫେମସ୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ, ଆଉ ସମସ୍ତେ ବୁଲି ଆସନ୍, ଦେଖି ଆସନ୍, ଆଉ ବହୁତ ଏନ୍ଜୟ କରସନ୍। ତ ଡାଇରେକ୍ଟ ଯାଉଁ ସିଧା ଆମେ ଝାରସୁଗୁଡ଼ା ଦୁଲଦୁଲିର ପଡ଼ିଆରେ ଭେଟ ହେମା। ଯଦି ଇ ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଟିକେ ଲାଇକ୍ କରିନେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଜୁହାର। ଏଟା ହଉଛେ ଦୁଲଦୁଲିର ମେନ୍ ଗେଟ୍ଟା, ଏଣ୍ଟ୍ରି ଲାଗି। ଏଇ ସାଇଡ଼୍ରେ ବି ଅଛେ, ଚାଲୁନ୍ ଆମେ ସିଧା ଭିତରକେ ଯିମା। ଏଟା ହଉଛେ ବିଟିଏମ୍ ପଡ଼ିଆ। ବିଟିଏମ୍ ପଡ଼ିଆରେ ଆପଣମାନେ ଦେଖୁନ୍, ଏଟା ହଉଛେ ପଡ଼ିଆରେ ହଉଛେ ପୁରା ଦୁଲଦୁଲିଟା। ଆଉ ଏନୁ ଗୁଟେ ଏଟା ମାନେ ଟନେଲ୍ ଟାଇପ୍ର ଗେଟ୍ ଗୋଟେ ଡିଜାଇନ୍ କରିଛନ୍, ଯେନ୍ଟା କି ବହୁତ ସୁନ୍ଦର ପୁରା ଦିଶୁଛେ। ରାତିର୍ ବେଲା ବେଶୀ ଭଲ୍ ଦିଶବା। ଆସୁନ୍ ଆମେ ଟିକେ ଯିମା, ବାକି ଦୁକାନ ବଜାର କାଣା ଅଛି ସବୁ ଦେଖମା। ତ ମୁଇଁ ପଲେଇ ଆସିଲି ପଲ୍ଲଶ୍ରୀ ମେଲା ଭିତରକେ। ଏଇଟା ଗୋଟେ ମାନେ ଛୁଲିଆ ମାନେ ଶାଢ଼ୀ ବୁନସନ୍, ତାଙ୍କର ମେସିନ୍ଟା ଏଇଟା। ଜୀବନ୍ତ ପ୍ରଦର୍ଶନ ବନେଇଛନ୍ ଏଟା ମାଟି ସବୁ ସେଟା, ଆଉ ଏଟା ହେଲମେଟ୍ ସବୁ ତିଆରି ଚାଲିଛେ। ଏନେ ସବୁ ବମ୍ବୁର ହେଲମେଟ୍ ଚାଲିଛେ। ଆପଣମାନେ ଦେଖୁଥିବେ ସମ୍ବଲପୁରୀ ଏଥନିକ୍ ଆର୍ଟ ସେଣ୍ଟର, ଯେନ୍ଟାକି ସବୁ ମାନେ ଏଇଟା କାମ ଦାମ କରୁଛନ୍, ବାଉଁଶର ସବୁ ବନେଇଛନ୍ ଏଟା। ଆଉ ଏଇଟା କିଛି ଲେଖା ହେଇଛେ। ଗାଁରେ ଏଇଟା ଆଗ ମାନେ ୟୁଜ୍ କରୁଥିଲେ ଖଟ୍ ମାନେ, ଦେଖିପାରୁଥିବେ। ଆଉ ଏଇଟା ଆଉ ଗୁଟେ ଜିନିଷ ୟୁନିକ୍ ଦେଖବାର୍ ଲାଗି ମିଲଲା, ମାନେ ଶଗଡ଼ ଗାଡ଼ି ଯେନ୍ଥିରେ, ଆଉ ଏଇଟା ସେ ବେଟିଆ କହୁନ୍ ଆମେ, ସେଟା ନଙ୍ଗଲ ଜୁଆଡ଼ି ସବୁ ଏଇଟା ଦେଖୁନ୍। ଆଗ ମାନେ ଏଇଟା ବହୁତ ୟୁଜ୍ ହଉଥିଲା, ଏବେ ବି ବହୁତ କିଛି କମ୍ ଲୋକମାନଙ୍କର ଅଲରେଡ଼ି ପାଖେ ପାଖେ ଅଛି ଏଇଟା। ତ ଏଇଟା ବି ଗୁଟେ ଜିନିଷ ଶୋ ଅଫ୍ କରିଛନ୍, ଦେଖଉଛନ୍, ବହୁତ ବଢ଼ିଆ ଲାଗଲା ଏ ଜାଗାରେ। ତ ଦେଖୁନ୍, ସବୁ ଅଛି ପୁରା। ସେଟା ଗୁଡ୍ଡା ରଖା ହେଇଛେ। ଆଘୁ ଏଥି ଏନ୍ତା ମାନେ ଧାନ ଆନୁଥିଲେ ସବୁ ଶଗଡ଼ ଗାଡ଼ିରେ। ଏଇଟା ହଉଛେ ଆମର ଓଡ଼ିଶା ସଂସ୍କୃତିର କଲଚର ଏଇଟା, ଯେନ୍ଟା କି ତୁଳସୀ ଗଛରେ ମାନେ ପୂଜା କରସନ୍ ପାଏନ୍ ଦେଇକିରି, ନା ଗୁଟେ ବନେଇଛନ୍, ନା ଗୁଟେ ଲୁକ୍ ଦିଆ ହେଇଛେ ଏଇଟା ଡିଫରେଣ୍ଟ, ଯେନ୍ଟା କି ବହୁତ ବଢ଼ିଆ ଲାଗୁଛେ ଏଇ ଜାଗାରେ ବି। ଏଇଟା ଦେଖୁନ୍ ଆପଣମାନେ, ଝୁଟି ବି କଟା ହେଇଛେ। ଏଇନ ପୂଜା ପାଠ ସବୁ ମାନେ ଆଘୁ ଏନ୍ତା କରୁଥିଲେ ଗୁରୁବାର ପୂଜା ମାନକେ, ସବୁଦିନ ମାନକେ ଏଟା। ତ ଏଇଟା ଭଲ୍ ଲାଗୁଛେ ଇନୁ। ଏଟା ଗୁଟେ ଜାଗାକେ ପଲେଇ ଆସ୍ନୁ, ଆପଣମାନେ ଦେଖୁନ୍, ଇନ ମାନେ ମାଟିର୍ ତିଆରି ସବୁ ଜିନିଷ୍ ରଖା ହେଇଛେ ଏଇ ଜାଗାରେ। ଆଉ ବହୁତ ସୁନ୍ଦର ମାନେ ଡିଜାଇନ୍ ଡିଜାଇନ୍ର ସବୁ ଅଛେ। ଆଉ ବାହାର କରି ସବୁ ଥୁଇଛନ୍ ଏଇଟା ମାନେ। 200 ଅଛି, 80 ଅଛି, 100। ଏଟା ମାଟିର ମୂର୍ତ୍ତି ମାନେ ବହୁତ ସୁନ୍ଦର ଦିଶୁଛେ। ଏଟା ସବୁ ଚେୟାର ମାନେ ଆଉ ସୋଫା ସେଟ୍ ସବୁ ଲଗେଇ ଅଛି। ବମ୍ବୁର ସବୁ, ବାଉଁଶର ଯେନ୍ଟା କି କହେସନ୍ ମାନେ, ମସ୍ତ ପୁରା ଡିଜାଇନ୍ ଡିଜାଇନଟା ସବୁ ଅଛେ ଏଇନୁ। ମାଟିରେ ବନାଲାଟା ସବୁ ସାମାନ ମାନେ ଅଲରେଡ଼ି ଇନ ବହୁତ ଅଛେ, ବହୁତ ଭେରାଇଟି ଭେରାଇଟିର ସବୁ। ଦେଖୁନ୍ ଆପଣମାନେ। हिमाचल में भी तेज चल रही है, इन्हें कोई नहीं पूछेगा। ସବୁ ମାଟିର୍ ବନାଲାଟା ଏଇଟା, ମାନେ ଇନ ବହୁତ ଅଲରେଡ଼ି ଅଛେ ଏଇ ଜାଗାରେ। ଆଉ ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ସବୁ। ତ ଆମେ ପଲେଇ ଆସିଲୁ ଇଆଡ଼େ ଟିକେ ଷ୍ଟଲ୍ ନିକେ। ଇନୁ ଆସିଲା ପରେ ଇ ସବୁ ମାନେ କ୍ରାଫ୍ଟେଡ୍ ଡିଜାଇନ୍ର ସବୁ ଆଉ ଚିନା ମ୍ୟାଟ୍ର ସବୁ ଅଲରେଡ଼ି ସବୁ ଡିଜାଇନ ଡିଜାଇନ କାଠରଟା ସବୁ ଅଛେ ଇନ। ଆଉ ବହୁତ ପ୍ରକାର ଭେରାଇଟି ସାମାନ ମାନେ ଅଲରେଡ଼ି ଇନ ଅଛେ, ଆପଣମାନେ ଦେଖିପାରୁଥିବେ। ଯେତେ ଦୂର ଦେଖୁଛନ୍ ସବୁ ହେଲା ଡିଜାଇନ, କପ୍ ପ୍ଲେଟ୍ସ ଧରିକିରି ଇ ସବୁ ମେଟେରିଆଲର ସବୁ ବନା ହଉଛି। ପାଟ, ଏଇଟା ସୁତି ଶାଢ଼ୀ। ସବୁ କାଠର ତିଆରି କଲାଟା। ଏଇଟା ହେଲା ସବୁ ଚିନା ମାଟିର କପ୍ ପ୍ଲେଟ୍ ସେଟ୍ ମାନେ ସବୁ ପ୍ରକାର ଭେରାଇଟିର ଇନ ଅଛେ, ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ। ଆଉ ବର୍ତ୍ତମାନ ଯେତେ ଦେଖୁଛନ୍ ସବୁ ମାନେ କାଠର ସବୁ ଜିନିଷ, ଆଉ ଏଇଟା ଚିନା ମାଟିର, ଆଉ ଏଇଟା ସୁନ୍ଦର ସୁନ୍ଦର କପ୍ର ଡିଜାଇନ ମାନେ ସବୁ ଅଛେ ଇନ। ତ ଆପଣମାନେ ଟିକେ ଦେଖୁନ୍, ଏଇ କାଠର ସବୁ ଡିଜାଇନ କେତେ ସୁନ୍ଦର, ମାନେ ଚେୟାର ମାନେ ବନା ହେଇକିରି ରଖା ହେଇଛେ ସବୁ ଇନ, ଦେଖାବାର୍ ଲାଗି ଆନିଛନ୍, ଶୋ କରବାର୍ ଲାଗି। ଆଉ ଇନ ରହେଲା ସୋଫା ସେଟ୍ ସବୁ ଏଇ ଜାଗାରେ, ମାନେ ଆଉ ରେଡିମେଡ୍ ସୋଫା ସବୁ ଅଲରେଡ଼ି ବହୁତ ସୁନ୍ଦର ସୁନ୍ଦର ଡିଜାଇନ। ଆଉ ଇନ ବନ୍ଧୁ ବି ଅଛେ। ହଁ, ଯେ କିନବାର୍ ଲାଗି ଚାହୁଁଛନ୍ ଆପଣମାନେ ଆସୁନ୍ ଆଉ ଦେଖୁନ୍, ଆଉ ଯଦି ପସନ୍ଦ ନା ହେଲା ବେଲେ ନେଇକିରି ଯାଉନ୍। ତ ବାକି ସବୁ ସିଆଡ଼େ ବି ଷ୍ଟଲ୍ ମାନେ ଲାଗିଛେ, ସିଆଡ଼େ ବି ଟିକେ ବୁଲାବୁଲି କର୍ମା। ଆଉ ପହଲା ମାନେ ଆପଣମାନେ ଏ ସବୁ ଡିଜାଇନଟା ଟିକେ ଦେଖୁନ୍। ଏଇଟା ହେଲା ଆମର ସୋନପୁରର ସମ୍ବଲପୁରୀ ଶାଢ଼ୀ। ତ ବହୁତ ପ୍ରକାର ଭେରାଇଟିସ୍ ଇନ ଅଲରେଡ଼ି ସମ୍ବଲପୁରୀ ଅଛେ, ଆପଣମାନେ ଦେଖୁନ୍, all types of varieties available here। ଷ୍ଟଲ୍ରେ ଅଲରେଡ଼ି ଅଛେ। ବହୁତ ବହୁତ ସୁନ୍ଦର, ମାନେ ପାଟ ନୁ ଧରିକି ସବୁ ପ୍ରକାର ଡିଜାଇନ ମାନେ ଇନ ଅଛେ। ମାନେ ପାଟ ଶାଢ଼ୀ ବି ସବୁ ଆନିଛନ୍ କେଁ? ଆଚ୍ଛା। ଇନୁ ଅଛେ ସବୁ କାର୍ପେଟ ଆଇଟମ୍ସ ଅଲରେଡ଼ି, ଆଉ ତାର ସାଙ୍ଗେ କପ୍ ପ୍ଲେଟ୍ ମାନେ ବି ବହୁତ ସୁନ୍ଦର ସୁନ୍ଦର ଭେରାଇଟିର ଅଛେ। ତ ଏଇଟା ହେଲା ସବୁ କାର୍ପେଟ୍ସ ଆଉ ହ୍ୟାଣ୍ଡମେଡ୍ ସବୁ ଉଡନ୍ର, ମାନେ ବମ୍ବୁର ବନାଲାଟା ସବୁ ଚେୟାର ମାନେ। ଆଉ ଇନୁ କପ୍ ସେଟ୍, ଆପଣମାନେ ଟିକେ ଆସୁନ୍ ଆଉ ସବୁ ଭେରାଇଟି ଦେଖୁନ୍ ଆଉ ନେଇକି ଯାଉନ୍। ତ ଇନ ଆଉ ଗୁଟେ ସପ୍ ଅଛେ, ଆପଣମାନେ ଦେଖିପାରୁଥିବେ, ଇନ ଭାଇ ଅଛନ୍, ଯୋ କି ମାନେ ବନାରସରୁ ଆସିଛନ୍। ଆଉ ବନାରସୀ ଶାଢ଼ୀ ସବୁ ଆଭେଲେବଲ୍ ଅଛେ ଇନ, ଯେନ୍ତା ଟାଇପ୍ର ଭେରାଇଟି ଖୋଜବେ, ऑल टाइप सब कुछ मिलेगा इधर ना, जितना भी वैरायटीज चाहिए आपको? हर वैरायटी मिलेगी, बनारसी सूट मिलेगा, हाँ। बनारसी सिल्क साड़ी मिलेगी। प्राइस कैसा है सबका? ये सूट आता है मसलिन कॉटन सिल्क पे 1500 का है। अच्छा। 20% लेस होता है हर आइटम पे। हर आइटम में 20%। ठीक है, आप लोग आइए, इधर विजिट कीजिए। बगल में कश्मीर है। हाँ, बगल में कश्मीरी है। और यहाँ पे भी कश्मीरी शॉल से लेकर सब कुछ यहाँ पे अवेलेबल है। ବହୁତ କିଛି ଜିନିଷ ଅଛେ, ଆଚାର ଆଇଟମ୍ସ ମାନେ, ବ୍ରହ୍ମପୁର ଆଚାର, ସବୁ ପ୍ରକାର ଆଚାର ଆଭେଲେବଲ୍ ଅଛେ। ପାପଡ଼ ନୁ ଧରିକିରି ପୁରା ଆଚାର ମାନେ ସବୁ। ଏଟା ହେଲା ସବୁ ପାପଡ଼ ଆଇଟମ୍ ଆଉ ଏଟା ହେଲା ସବୁ ଆଚାର ଆଇଟମ୍। ଏଟା ହଉଛେ ପଲ୍ଲଶ୍ରୀ ମେଳାର ମାନେ ଏଣ୍ଟ୍ରି ଗେଟ୍ଟା। ଇନ ଆପଣମାନେ ଭିତରକେ ଆସବେ, ଆଉ ଇନ ବହୁତ ପ୍ରକାର ଷ୍ଟଲ୍ ମାନେ ସବୁ ଲାଗିଛେ, ସବୁଆଡ଼େ ବୁଲାବୁଲି କରି ଯିବେ। ଏଟା ହେଲା ସବୁ ଦରି, ମାନେ ତଲାର ସବୁ ଘରେ ପାରବାର୍ ଲାଗି ସବୁ ଏଟା ଚଦ୍ଦର ମାନେ ସବୁ ଏଟା ଅଛେ। ମାନେ ଏମାନେ ବି ସବୁ ବାହାରୁ ଆସିଛନ୍ ଏଟା। ବହୁତ ପ୍ରକାର ଭେରାଇଟି ଅଲରେଡ଼ି ଅଛେ, ଆପଣମାନେ ଦେଖୁନ୍, ବଢ଼େ ପୁରା ଦୁକାନ ଏଇଟା। ତ ଇନୁ ଲୋକମାନଙ୍କର ବହୁତ ଭିଡ଼ ଅଛେ, ମାନେ ସବୁ ପ୍ରକାର ଇନ ବି ଷ୍ଟଲ୍ ମାନେ ସବୁ ଲାଗିଛେ, ଆଉ ଦୁକାନ ବଜାର ସବୁ ଅଛେ। ଆଚାର ନୁ ଧରିକରି ମାନେ ଶାଢ଼ୀ ତକ୍, ଆଉ ଏନ୍ତା କିଛି ମାନେ ସୁନ୍ଦର ମାନେ ଝୁମର ଟାଇପ୍ର ଗୋଟେ ଡିଜାଇନ ମାନେ କରି ନେଇଛନ୍, ଯେନ୍ଟା କି ବହୁତ ବହୁତ ସୁନ୍ଦର ପୁରା ଦିଶୁଛେ। ତ ଆପଣମାନେ ଇନକେ ବି ଆସୁନ୍ ଆଉ ସବୁଆଡ଼େ ବୁଲୁନ୍ ଆଉ ନେଇ ନୁଆ କରି ଯାଉନ୍। ବାକି ପଇସାଟା ଟିକେ ତାଗଡ଼ା ଧରିକିରି ଆସିବେ, ତାପରେ ହିଁ ନେଇପାରବେ। ହଁ, ଆଉ 5 ତାରିଖ ତ ପୁରା ଆଭେଲେବୁଲ୍ ରହବା, ମାନେ ସବୁ ସପିଂ ଫପିଂ କରବାରଟା। ଆଉ ରେଟ୍ ବି ଠିକ୍ ଠାକ୍ ଅଛେ। ସବୁ ଏଟା ମସଲା ଆଇଟମ୍ ସବୁ। ଏଟା ହେଲା ଭଗବାନଙ୍କର ପୋଷ୍ଟର ଲାଗିଛେ, ଏଟା ଶାଢ଼ୀ। ଏଟା କୋନ୍ ଲାଗିଛି? ଏଇଟା ଗୁଟେ ପଲ୍ଲୀଶ୍ରୀ ମେଳାର ଗୁଟେ ମାନେ ଷ୍ଟଲ୍ ଏରିଆଟା। ଇନ ବି ବାକି ସେଇ ସାଇଡ୍‌ରେ ଯାହା ବି ଦେଖିଲେ, ଇନ ବି ସେ ସବୁ ଜିନିଷ ମାନେ ଆଭେଲେବଲ୍ ଅଛେ। ଆଉ ମିଲବା ଇନ ଚେୟାର ନୁ ଧରିକରି, ଆଚାର ନୁ ଧରିକରି ସବୁ କିଛି ଅଲରେଡ଼ି ଶାଢ଼ୀ ଫାଢ଼ୀ ଆଉ ସବୁ ଜିନିଷର ଆଇଟମ୍। ଇନ ଆପଣମାନେ ପୁରା ଗୁଟେ ରାଉଣ୍ଡ ଦେଖି ପକଉନ୍ ଭିଡ଼ିଓରେ। ହେଲା ପଲ୍ଲୀଶ୍ରୀ ମେଳାର ଅଫିସ୍। ଆଉ ବାକି ଆପଣମାନେ ସବୁ ତ ଦେଖିଥିଲେ, ସବୁ ଦୁକାନ ମାନେ ଅଛେ, ଚଦର ନୁ ଧରିକରି ଆଉ ସବୁ କିଛି, ଅଲ୍ ଟାଇପ୍ସ ଅଫ୍ ସବୁ ଜିନିଷ ଇନ ଅଛେ। କାର୍ପେଟ, କପ୍ ସେଟ୍ ଆଉ ବାକି ସବୁ ଜିନିଷ ଇନ ଅଛେ। ତ ଆପଣମାନେ ଇନକେ ବି ଆସୁନ୍, ଆଉ ସବୁ ବୁଲାବୁଲି କରି ଯାଉନ୍ ଆଉ ନେଇକରି ଯାଉନ୍। ମେଲା ଭିତରେ ଇନ ଗୁଟେ ବହୁତ ସୁନ୍ଦର ମାନେ ଗୁଟେ ଡିଜାଇନ କରିଛନ୍, ଆମ ଝାରସୁଗୁଡ଼ା ବୋଲିକରି ଲେଖିଛନ୍। ପଲ୍ଲଶ୍ରୀ ମେଲା ଦୁଲଦୁଲି ମହୋତ୍ସବ, ଏଇଟା ଝାରସୁଗୁଡ଼ା। ମୁଁ ଏଟା ଉଠେଇ ଦଉଛେ, ମୋର ଫଟୋ ଉଠେଇଥିଲି। ମୋର ଗୋଟେ ଫଟୋ ଉଠେଇ। ଇନୁ ଲେଖା ହେଇଛେ ଆମ ଝାରସୁଗୁଡ଼ା। ବହୁତ ସୁନ୍ଦର ମାନେ ଡିଜାଇନ ଇନ ବନା ହେଇଛେ। ଆଉ ଏଇଟା ହଉଛେ ସେଲଫି ପଏଣ୍ଟ, ପଲ୍ଲଶ୍ରୀ ମେଲାର ମେନ୍ ହେଲା ସେଲଫି ପଏଣ୍ଟ। ଇନ ଆପଣମାନେ ସେଲଫି ନେବେ ଆଉ ବାକି ସବୁ ଜିନିଷ ବୁଲାବୁଲି କରିକି ଯିବେ। ଏଇଟା ହଉଛେ ଦୁଲଦୁଲିର ଷ୍ଟେଜ୍, ଯେନ କି ଲୋକମାନେ ଉଠେ ନାଇଁନ, ବାକି ସବୁ ରାତି ସବୁ କାର୍ଯ୍ୟକ୍ରମ ମାନେ ସବୁ ହେବା। ଏଇଟା ବଢ଼ିଆ ମାନେ ଷ୍ଟେଜ୍ ବହୁତ ସୁନ୍ଦର ଦିଶୁଛେ। ଏଇଟା ଗୁଟେ ମାନେ ଦୁଲଦୁଲିର ମେନ୍ ସିମ୍ବଲଟା, ଯେନ୍ଟା କି ଦୁଲଦୁଲିର ମାନେ ଏଇଟା ସବୁ ତାର ଘର ବଜାର ମାନେ ଗୁଟେ ବନା ହେଇଛେ ଜାଗାରେ। ଆଉ ଏଇଟା ହେଲା ଗୁଟେ ସେଲଫି ପଏଣ୍ଟ, ଆପଣମାନେ ଫଟୋଟା ନେବେ ଆଉ ମସ୍ତ ପୁରା ଇନୁ ଷ୍ଟେଜ୍ ଆଡ଼େ ପ୍ରୋଗ୍ରାମ ମାନେ ବି ଦେଖିବେ, ତାର ସାଙ୍ଗେ ବୁଲାବୁଲି ବି କରିବେ। ଆମେ ଗୁଟେ ଫଟୋଟେ ଇହାଦେ ନେଇଯିମା। ଇଆଡ଼େ ଗୁଟେ ଷ୍ଟଲ୍ ଲାଗିଛେ ଏନ, ମାନେ ଫ୍ୟାନ୍ସି ନୁ ଧରିକରି ସବୁ କିଛି ଆଇଟମ୍ ଆଉ ପ୍ରାଇସ୍ ମାନେ ସବୁ ମେନସନ୍ କରାହେଇଛେ। 500 ଟଙ୍କା ଜିନ୍ସ ଆଉ 300, 200 ଗୁଟେ ଫିକ୍ସ ରେଟ୍ ସବୁ ଏନ ଅଲରେଡ଼ି ଅଛେ। ଆଉ ଏନ ଆପଣମାନେ ସବୁ ଭେରାଇଟି ପାଇବେ। ଏଇଟା ହେଲା ଗୁଟେ ଷ୍ଟଲ୍। Buy one, get one free. ଆସନ୍ତୁ। ଏଟା ମାନେ ସବୁ ଫ୍ୟାନ୍ସି ସପ୍ ଅଲରେଡ଼ି। ଆଉ ଏଇଟା ମାନେ ଡ୍ରଇଂ, ଫ୍ୟାସନ୍, ଝୁଟି ଫୁଟି ସବୁ ଏଟା ଛାଁ ଯୋଉ ସବୁ ଏଟା। ଆଉ ମସେଜ ମେସିନ୍ ମାନେ ଶୋ କରବାଲା ଆନିଛନ୍ ଏଟା। ଇନୁ ମୋବାଇଲ କଭର ନୁ ଧରିକିରି, ବ୍ୟାଗ୍ ନୁ ଧରିକିରି, ମାନେ ଫ୍ୟାନ୍ସି ଆଇଟମ୍ ର ସବୁ ଜିନିଷ ଅଛେ ଏନ, ସବୁ ଫିକ୍ସ ରେଟ୍ ଏନ ଦେଖିପାରୁଥିବେ। ଚୁଡ଼ି ସବୁ ସପ୍ ମାନେ ଅଛେ। ଏନକେ ବି ଆସିବେ, ବୁଲି ବୁଲା କି ଯିବେ, ଯାହାକୁ ବ୍ୟାଗ୍ ଫ୍ୟାଗ୍ ନେବାର ଅଛି, ଶାଢ଼ୀ ନେବାର ଅଛି, ସବୁ କିଛି ମିଲବା। ଆଉ ଗୋଟିଏ ଆଇସ୍କ୍ରିମ୍ ମାଗଣାରେ ଦିଅନ୍ତୁ। Buy one, get one. ଏଇଟା ହଉଛି ଫ୍ୟାନ୍ସି ସପ୍, ଏଇଟା ଟ୍ୟାଟୁ ବି ଆପଣମାନେ କଟେଇ ପାରବେ। ଏଇଟା ଟ୍ୟାଟୁ ସପ୍ ର ଅଛି। ଏଇଟା ice cream buy one get one free already। ସବୁ ବହୁତ କିଛି ଦୋକାନ ମାନେ ଓପନ୍ ହୁଏ, ଚପଲ ଫପଲ ସବୁ। ଏଇଟା ହେଲା ଦୁଲଦୁଲିର ଷ୍ଟେଜ୍, ମାନେ ବହୁତ ସୁନ୍ଦର ମାନେ ବନେଇଛନ୍। ବାକି ରାତି ନ ସବୁ ପ୍ରୋଗ୍ରାମ ମାନେ ହେବା, ଲୋକମାନଙ୍କର ବି ବହୁତ ଭିଡ଼ ଭାଡ଼ ଇନ ରହେବା। ତ ଏଇଟା ପଲେଇ ଆସିଲୁ ମାନେ ଫୁଡ୍ କୋର୍ଟ ଏରିଆ, ଯେନ କି ମାନେ ସବୁ ଖାନା ପିନାର ଆଇଟମ୍ ସବୁ ଇନ ଅଲରେଡ଼ି ଅଛେ। ଏଇଟା ହେଲା ପୁରା ଷ୍ଟଲ୍ ର ସବୁ ଏରିଆ ମାନେ। ଭେଜ୍ ନୁ ନନ୍ ଭେଜ୍ ସବୁ ଜିନିଷ ଇନ ମିଲବା। କୋହିନୂର ଦରବାର, ମଥୁରା କେକ୍ ସବୁ କିଛି ଇନ ଆପଣଙ୍କୁ ଆଭେଲେବଲ୍ ଅଛି। ଏଇଟା ହେଲା ମୀନା ବଜାର ଏରିଆଟା, ମାନେ ଇନ ସବୁ ଲାଇଟି ଫାଇଟି ଆଉ ବାକି ମୀନା ବଜାର ଦୁକାନ ମାନେ ସବୁ ଇନ ପଡ଼ିଛେ। ତ ରାତି ବେଲା ବହୁତ ବଢ଼ିଆ ଲାଗ୍ବା, ଇନୁ ଆସିବେ ଆପଣମାନେ, ଏନ୍ଜୟମେଣ୍ଟ କରବେ, ଛୁଆମାନଙ୍କୁ ଆନିକରି ଆସିବେ, ବୁଲି ବୁଲାକି ସବୁଆଡ଼େ ଯିବେ। ତ ଏଇଟା ହଉଛେ ମୀନା ବଜାର ଏରିଆଟା। ବର୍ତ୍ତମାନ ଟିକେ ଆମେ ଇନ କିଛି ଟିକେ ଖାଇମୁ, ଭୋକ ଲାଗଲାନ, ଆଉ ଇନ ବସିଛୁ। ଆଉ ଏଇଟା ଗୋଟେ ଦୁକାନଟେ ଅଛେ, ଆଉ ବ୍ୟାକ୍ ସାଇଡ୍ ସବୁଆଡ଼େ ପୁରା ଦୁକାନ ମାନେ ଅଛେ ଏଇଟା। ଆଉ ଇନ ଟିକେ ରୋଲ୍ ଫୋଲ୍ ଟିକେ ଖାଇକିରି ତାପରେ ସିଧା ଆମେ ଘରକେ ପଲାମୁ। ଇନ ଅଛି ସବୁ ବହି ମାନେ, ଆପଣମାନେ ଦେଖିପାରୁଥିବେ, ଶ୍ରୀମଦ୍ ଭାଗବତ ଗୀତା ମାନେ ସବୁ କିଛି। ଆଉ ଇନ ବାକି ସବୁ ବୁକ୍ ମାନେ ବି ଅଛି ଆଭେଲେବଲ୍ ଇନ। ମଜା ନିଅନ୍ତୁ, ଯାତ୍ରାରେ ବୁଲିବାର ମଜା ନିଅନ୍ତୁ। ଯେତିକି ଆଇଛନ୍ତି, ଇନୁ ଲାଗିଛେ ମାନେ ବୁକ୍ ଫେୟାରର ସବୁ ଷ୍ଟଲ୍ ମାନେ, ଇନୁ ସବୁ ପ୍ରକାର ବହି ମାନେ ଆପଣମାନଙ୍କୁ ମିଲବା, ଏସେ ନୁ ଧରିକିରି ଛୁଆମାନଙ୍କର ଆଉ ଭାଗବତ ଗୀତା ମାନେ ସବୁ ପ୍ରକାର ସେଟ୍ ମାନେ ଇନୁ ଅଛେ। ଆପଣମାନେ ଦେଖୁନ୍, ଓଡ଼ିଆ, ଇଂଲିଶ ଆଣ୍ଡ ଅଲ୍ ଲାଙ୍ଗୁଏଜ୍। କଟକ ଲ ଏଜେନ୍ସି, ମାନେ ଇନ ସବୁ ଲ, ଆଇନ କାନୁନ ସବୁ ମାନେ ଅଛେ। ସବୁ କିଛି, ଓଡ଼ିଶା ସର୍ଭିସ କୋଡ୍, ଏମଏଚଏଲ ଆକ୍ଟ, ଆମ ସମ୍ବିଧାନ କାଣା ଅଛେ, ସବୁ ଜିନିଷ ଆଭେଲେବଲ୍ ଇନ ବହି ମାନେ ଅଛେ। ଏଟା ହଉଛନ୍ ଓନର। ଏଟା ହଉଛେ ବୁକ୍ ଫେୟାର ଷ୍ଟଲ୍, ମାନେ ସବୁ ପ୍ରକାରର ବୁକ୍‌ର ଇନ ମାନେ ଫେୟାର ଲାଗିଛେ, ଆଉ ଆପଣମାନେ ସବୁ ଇନ ପାଇବେ। Ministry of Education, India, National Book Trust, ମାନେ ଅଛି ବହୁତ ପ୍ରକାର ବୁକ୍ ମାନେ, ଯେନ୍ଟାକି ଆମର ସୁଭାଷ ଚନ୍ଦ୍ର ବୋଷ ନୁ ଧରିକିରି ସବୁ ମାନେ ତାଙ୍କର ବୁକ୍ ମାନେ ଅଛି। I Hope ଆପଣମାନେ ଭିଡ଼ିଓଟା ଦେଖିଲେ ବହୁତ ଭଲ ଲାଗିଥିବା ଭିଡ଼ିଓରେ। ଆଉ ବାକି ରାତି ଆସ୍ମା ଆଉ ଥରେ ଦେଖି, ତ ପ୍ରଭା ବି ମୋର୍ ସାଙ୍ଗେ ଆସିଥିଲେ। ଆଉ ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗିଥିବା। ଭିଡ଼ିଓ ଯଦି ଭଲ ଲାଗବା, ଟିକେ କମେଣ୍ଟ ବି କରିନେବେ ଆଉ ଲାଇକ୍‌ଟା ବି କରବାର୍ ଲାଗି ନାଇଁ ଭୁଲବେ। ଜୁହାର।